ହାଏ ଫ୍ରେଣ୍ଡସ୍, ତ ଇଟା ମୁଇଁ ଆର୍ ମୋର୍ ଛକରେ ବାହାରିନୁ ବୁଲି ଯିବାର୍ ଲାଗି। କେନକେ ବୋଲୁଛ କେଁ? ତ ଇଟା ହଉଛେ ଆମେ ବାହାରିନୁ ମୋର୍ ବଡ଼ମା ଶାଶ୍ ଘରକେ ବୁଲି ଯିବାର୍ ଲାଗି। କାଣା କି ଘରେ ରହି ରହି ବୋରିଂ ଲାଗଲା ଯେ ମୋର୍ ହଜବେଣ୍ଡକେ କହେନି, ଚାଲ ବୁଲି ବୁଲା କରି ଆଏମା ବଏନି। ତ ହଁ ବଏଲେ, ତ ଇଟା ଆମେ ବାହାରିନୁ ବୁଲି ଯିବାର୍ ଲାଗି। ତ ବାଟେ ଦେଖା ପାଇନୁ ଗୁଟେ ବେଇକେ, ତ ସେ ମୋର୍ ଛୁଆ ସାଙ୍ଗେ ଡାକଲେ, କଥା ହେଲେ। ତ ସେ ଛୁକ୍ ପଡ଼ିଦେଲା, ଟାଟା କର୍ ବଏନି ତ ଟାଟା କଲା। ତ ଇଟା ଆମେ ଆସିକରି ପହଞ୍ଚି ଗନୁ ମୋର୍ ବଡ଼ମା ଶାଶ୍ ଘରନ। ପହଞ୍ଚି ସାରିଲା ପରେ ଦେଖନୁ ଯେ ଅଛତ୍, ଆମ୍ବେ ଅଛତ୍, ତାପରେ ବଡ଼ମା ଅଛତ୍। ତ ବଡ଼ମା କାନ୍ଦୁଲ୍ ଫୁଲୁଥିଲେ ବସିକିନା। ତ ଇଟା ଡାକଲେ ମୋର୍ ଛୁଆକେ ଯେ ଆ ଆ ବଏଲେ, ନି ବଏଲା। ତାପରେ ମୁଇଁ ଇଟା ଆସ୍ନି ତାକର୍ ବାଏର୍ ବୁଲି। ଦେଖନି ଯେ ସବୁ ଗଛ୍ ମରିଯାଇଛେ, କାଣା କି ଆଏର୍ କେ ଆଏର୍ ସବୁ ଦିଆ ହେଇଥିଲା, ଧାଡ଼ି ଧାଡ଼ି କରିକିନା ସବୁ ଗଛ୍, ଚେଁ ଶାଗ୍, ଭାଜି ଶାଗ୍, ପାଲଙ୍ଗ ଶାଗ୍, ଖଡ଼ା, ମାନେ ଆର୍ ଅଲଗା ଅଲଗା ଶାଗ୍ ମାନେ ସବୁ ଦିଆ ହେଇଥିଲା। ତ ଦେଖନି ଯେ ସବୁ ମରିଯାଇଥିଲା। ଦେଖୁନ୍, ମୁଇଁ ଆପଣମାନକେ ଦେଖଉଛେଁ। ମାନେ ଜଗେଇଥିବ ଏତେ କଷ୍ଟେ ଆରୁ ମରିଗଲେ ନି ବାଧବା। ତ ପଚରାନି କା'ଯେ ମଲା ବୋଲିକରି କହେନି ଯେ, କହେଲେ ଯେ ଇଟା ଔଷଧ ଝିଟି ଦେଲେ ଯେ ସବୁ ମଲା। ତାପରେ ଖରା ଦିନେ ଔଷଧ ଝିଟିଲେ ରହେବା କେଁ ବଏଲେ, ସତ୍ କଥା ବି ବଏନି। ତ ଯେନ୍ତା ବି ହଉ, ଏତେ ଗଛ୍ ମରିଗଲା, ମତେ ବି ବାଧ୍ ହେଇଗଲା। କାଣା କି ଇଟା ଜଗେଇଛତ୍ ଯେ ବିକସତ୍ ବି। ତ ଇଟା ସବୁ ଦେଖଲା ପରେ ମୁଇଁ ସେ ନାନୀ ମାନେ ଘିଚୁଛତ୍ ଲେସୁନ୍, ତ ତାକର୍ ପାଖକେ ଗନି, ଆର୍ ମୋର୍ ଡେଡ୍ ଶ୍ୱଶୁର୍ ବି, ଦୁଇ ଜଣ ମିଶିକରି। ତ ପଚରାନି କାଣା କରୁଛ ବଏନି ଯେ, ଆମେ ଲେସୁନ୍ ଘିଚୁଛୁଁ ବଏଲେ, ଆର୍ କଥା ବି ହେନି ତାକର୍ ନ। ଦେଖ, ମୁଇଁ ଦେଖଉଛେଁ। ଟିକେ ଠିଆ ହେନୁ, କଥା ହେନୁ। କଥା ହେଲା ପରେ ଇଆଡ଼େ ଆସ୍ନି, ଆରୁ ଇଟା ତାକର୍ କଦଲୀ ଗଛ୍ ମାନେ ସବୁ, କଦଲୀ ବି ହେଇଛେ। ତାକର୍ ମୁନଗା ଗଛ୍ ଅଛେ, ତାପରେ ଆମ୍ ଗଛ୍ ମାନେ ବି, ପଇଡ଼ ଗଛ୍ ସବୁ ଅଛେ। ତ ଆମ୍ବି ବଏଲି ଯେ ଶାଗ୍ ଖାଇଲେ କେନ୍ତା ହେବା ବଏଲି ଯେ, ନାଇଁ ଗୋ ବଏନି, ଔଷଧ ଦିଆ ହେଇଛେ ବଏନି। ତାପରେ ଇଆଡ଼େ ଆସ୍ନି, ଦେଖନି ଯେ ଇଟା ସବୁ ପାଏନ୍ ଦିଆ ହେଇଛେ ଯେ, ଜଗାଲ ନ କେଁ ବଏନି ଯେ, ନାଇଁ ବଏଲେ, ନାଇଁ ଜଗାମୁ ବଏଲେ। ଠିକ୍ ସେଟା ଘିଚି ଘୁଚା କରି ଜଗେଇ ଦେବେ, ଯେହେତୁ ଏତେ କଷ୍ଟ ବୁନା ହେଇଥିଲା। ତ ଇଟା ମୁଇଁ ଦେଖନି ଯେ ଲେମ୍ବୁ, ତ ଲେମ୍ବୁ କଷି ହେଇଛେ, ନି ହେବା ତାଲେ। ଭାବୁଥିନି ତୁଲି ଆନ୍ମି ବଏନି ଯେ, କଷିଟା ନେଇକରି କାଁ କର୍ମି ବଏନି, ନି ବଏନି। ଆରୁ ଭେସୁଆଁ ପତର୍ ବି ଅଛେ, ଇନୁ ବି ନେସୁଁ ଆମେ ଦିନେ ଦିନେ ଦରକାର୍ ହେଲେ। ତ ଏଟା ସବୁ ସରଲା ପରେ ବସ୍ନି ମୁଇଁ, ଆରୁ ଲେସୁନ୍ ତ ଆମେ ଛିଡ଼ୁଛ, ଦେଖନି, ପଚରାନି, ଆର୍ କଥାବାର୍ତ୍ତା ହେଇକରି ପଲେଇ ଆସ୍ନୁ ଇଟା ଘରକେ। ତ ମୁଇଁ ମୋର୍ ଛୁଆକେ ଧର୍ନି, ମୋର୍ ହଜବେଣ୍ଡ ଆଗ୍ଲି ଆଗ୍ଲି ଆସ୍ଲେ, ମୁଇଁ ତାକର୍ ପଛ୍ ପଛ୍ ଗନି। ଆଉ ଏଇଟା ଆମେ ଘରକେ ବାହାରିନୁ ଯିବାର୍ ଲାଗି। ତ ଭିଡ଼ିଓ କେନ୍ତା ଲାଗଲା କହେବେ।